ଗାଏ, ଘରେ ଏନ୍ତା ଟ୍ରାଏ ନାଇଁ କରବ କେବେ ବି। ତ ସ୍ୱାଗତ ଜଣାଉଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ। ବର୍ତ୍ତମାନ ତମେ ଥିବ ଭଲ୍, ମୁଇଁ ବି ଭଲ୍ ଅଛେ। ତ ଗାଇଜ୍, ଥମ୍ବନେଲ୍ ତ ଦେଖିଥିବ ଆଜି କାଣା ଏକ୍ସପେରିମେଣ୍ଟ ହେବା। ତ ଏଇଟା ମୋର୍ ଫାର୍ଷ୍ଟ ଭିଡ଼ିଓ, ଯେନ୍ଟା କି ଏକ୍ସପେରିମେଣ୍ଟ କର୍ମା ଶ୍ୟାମ୍ପୁ ଆର୍ ତେଲ୍, ଯେନ୍ଟା କି ଘରେ ବନାଇଛି ଜଡ଼ା ତେଲ୍। ତମେ ଜାଣିଥିବ ଜଡ଼ା ତେଲ୍ ବୋଲି କାଣା। ତ ଗାଇଜ୍, ଦୁଇଟା ମିକ୍ସ କରି କରି ବାଲେ ଲଗାମୁ। ତ କାଣା ହେବା, ମୋର୍ ବାଲ୍ କେନ୍ତା ଉଠବା, କେନ୍ତା ସବୁ ଜାନମା, ଠିକ୍ ଅଛେ? ତ ପ୍ଲିଜ୍ ଭିଡ଼ିଓକେ କଣ୍ଟିନ୍ୟୁ କର ଆର୍ ଦେଖ କାଣା ହେଲା କାଣା ନାଇଁ, ଠିକ୍ ଅଛେ? ଗାଇଜ୍, ଭିଡ଼ିଓକେ ଷ୍ଟାର୍ଟ କରବା ଆଗରୁ ପ୍ଲିଜ୍ ଗୁଟେ ରିକ୍ୱେଷ୍ଟ, ଚ୍ୟାନେଲ୍ କରିଦିଅ ସବସ୍କ୍ରାଇବ୍, ଏନ୍ତା ଭିଡ଼ିଓ ଖୁବ୍ ଆସବା। ଗାଇଜ୍, ମୋର୍ ହାତେ ଶ୍ୟାମ୍ପୁ ଅଛେ, ଫାର୍ଷ୍ଟ ଶ୍ୟାମ୍ପୁକେ କାଢ଼ମା। ଗାଇଜ୍, ଏତ୍କି ହେଇଯିବା ନା, ଖୁବ୍ ହେଇଗଲା ଲାଗୁଛେ। ଚଲବା ଏତ୍କି ହେଲେ ବି। ଆର୍ ଏବେ ଜଡ଼ା ତେଲ୍ ଯେନ୍ଟା ଘରେ ବନା ହେଇଛେ, ଏଟା ଲଗାମା। ଓ ଗାଇଜ୍, ହେଇଗଲା। ଦେଖିପାରୁଥିବ, ଜଡ଼ା ତେଲ୍ ୱିଥ୍ ଶ୍ୟାମ୍ପୁ, ଠିକ୍ ଅଛେ? ମିକ୍ସ କର୍ମା ଆର୍ ମୁଡ଼େ ଲଗାମା। ଗାଇଜ୍, ପୁରା ଏନ୍ତା ପୁରା ଜଡ଼ା ତେଲ୍ ଆର୍ ଶ୍ୟାମ୍ପୁ ପୁରା ଏନ୍ତା ହେଇଯାଉଛି। ମୁଡ଼େ ଲଗାମା, ଠିକ୍ ଅଛେ? ବାଲ୍ ତ ପୁରା ଅଲଗା ଅଲଗା ଲାଗୁଛେ, ଜଡ଼ା ତେଲ୍ ଲାଗିଛେ। ଗାଇଜ୍, ଫାଇନାଲି ବାଲ୍ ଏନ୍ତା ଦିଶୁଛେ, ପୁରା ହାଲକା ଦିଶୁଛେ। ଫାଇନାଲି ଗାଇଜ୍, ରିଜଲ୍ଟ ଏଇଟା, ଯେନ୍ତା ମୁଡ୍ ଧୋଇଲାକେ ବାଲ୍ ଏନ୍ତା ହେଲା, ଟିକେ ଭଲ୍ ଲାଗୁଛେ। ତ ପ୍ଲିଜ୍ ଗାଇଜ୍, ଘରେ ଏନ୍ତା ଟ୍ରାଏ ନାଇଁ କରବ କେବେ ବି। ତମର୍ ବାଲ୍ ଝଡ଼ି ବି ଯାଇପାରେ, ମୋର୍ ବାଲ୍ କାଲ୍‌କେ ପରଦିନ୍‌କେ, ଆଜି ଜଣା ନି ପଡ଼ବାର୍ ସୁନା, କେବେ ଝଡ଼ି ବି ଯାଇପାରେ। ତ ଗାଇଜ୍, ଇ ଭିଡ଼ିଓକେ ଏବେକେ ଏଣ୍ଡ କରୁଛେଁ, ଭେଟ୍ମା ନୂଆ ଭିଡ଼ିଓରେ। ଜୟ ହିନ୍ଦ, ଜୟ ଭାରତ।